ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରେ ଆପଣମାନେ ଭଲ ଥିବେ, ଆଉ ଆମେ ଭଲ ଅଛୁଁ। ପୁଣି ଥରେ ସ୍ୱାଗତ ଆପଣମାନଙ୍କୁ ଆମର ଛୋଟିଆ ବ୍ଲଗ୍‌ରେ। ଚାଲୁନ୍ ଦେଖମା ସକାଳର କାଁ କାଁ କାମ ଷ୍ଟାର୍ଟ ହେଇଗଲାନ। ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଭିଡ଼ିଓ ଭଲ ଲାଗଲେ ଲାଇକ୍ କରିଦେବେ, ସେୟାର କରିବେ, ଏଇ ନୂଆ ଯଦି ସବସ୍କ୍ରାଇବ୍ ବି କରିଦେବେ। ସିଧା ହେଇକି ଦେଖା। ଦେଖୁନ୍, ପିନ୍ଧି ପକାଲା ପୁରା ପ୍ୟାଣ୍ଟ। ଟୁକୁ। ଲଗା, ଚେନ୍ ବଟମ୍ ଲଗା, ବଟମ୍ ଲଗା। ଦେଖ। ନି ହେବା। ଭଲ ଲାଗେ ବାପାର ପ୍ୟାଣ୍ଟ ପିନ୍ଧିକି? ହଁ। ବୁଲି ଯିବା କି ଆହୁରି। ଏଠି କିଏ ଆଉ ଢୁକବା? ହଁ, ଏଟା ଏତେ ଢିଲା ଯେ? ଢିଲା। ଦେଖୁନ୍, ଟିଟୁ ବି ଆସିଗଲା ସ୍କୁଲରୁ, ଆଉ ଖାଉଛେ ଚକଲ ପିଠା। ଆଜି ଟିଟୁର ବାପା ସବଜି ଆନିଛନ୍, ବନ୍ଧାକୋବି, ବାଇଗଣ, ଫୁଲକୋବି ଦୁଇଟା। ସିଆଡ଼େ କାଁ କରୁଛନ୍ ଦେଖଉଛେ। ଟିଟୁର ବାପା ବି ଆସିଗଲେନ। କାଁ କରୁଛୁ ଟୁକୁ? କାଁ କରୁଛୁ? ଦେଖିକିରି, ଚେପେଇ ହେବା ଇଏ। Hello friend. ଦେଖିପାରୁଥିବେ, ଏଟା ଟୁନି ରଖିଦେଇଛେ ସଜେଇକିନା ସବଜି ସବୁ। ଛୋଟ ଆଲୁ ବହୁତ ଟେଷ୍ଟ ଲାଗୁଥାଏ, ସରି ଆସଲାନ। ଆଉ କିଲେ 2 କିଲୋ ଆନଲେ ହେବା। ଖରା ଦିନେ ପଖାଲ ଖାଇକି। ବହୁତ ଟେଷ୍ଟ ଲାଗେ ଏଟା। ପଖାଲ ସାଙ୍ଗେ ବହୁତ ଭଲ ଲାଗ୍ସି। ଏଖେନ୍ ତ ଖରା ବି ଆସିଗଲାନ। ଟୁନି ଏଟା କାଟି ଦେଇଛେ ବାଇଗଣ, ଏଟା କୋବି ରନ୍ଧା ହେବା ଆଇଜ୍। ଚାଲୁନ୍ ଦେଖୁଁ କୋବି କେନ୍ତା ରାନ୍ଧୁଛନ୍। ଆମର ବହୁତ ସିମ୍ପଲ୍ ରନ୍ଧା ହୁଏ, ବେଶୀ ଏତେ ମସଲା ବି ନାଇଁ ଦଉଁ। ଆଉ କୋବି ତ ଆଉ ସିମ୍ପଲ୍ ଖାଲି। ଖାଲି ହଳଦୀ ନୁନ୍। ହଳଦୀ ନୁନ୍ ନା। ଆଉ କିଛି ନାଇଁ। ମିର୍ଚା ଦେବି, ହଳଦୀ ନୁନ୍। ତେଲ୍ ହେଇଗଲା ଗରମ। ଫୁଟବା। ନୁନ୍ ଦେଇଦେମା। ହଲ୍ଦି ହେଇଗଲା, ଏଖେନ୍ ମାଟି ଗୋଟା ବନ୍ଦ କରିଦେମା। ଖାଲି ଖିଚ୍ ଖିଚ୍ ହଉଛେ ସେ, ନାଇଁ କହେସନ୍। ଏଟା ବନା ହେବା ବାଇଗଣ ନା? ତାଇରେ ଭାଜି ଦେବି। ବାଇଗଣ ଫ୍ରାଏ। ନୁନ୍ ହଲ୍ଦି ଖାଲି ଦିଆ ହେବା ବାସ୍। ଦେଖୁନ୍, ଏଖେନ୍ ଟିକେ ରଖା ହେଇଯିବା। ହଲ୍ଦି ଆଉ ନୁନ୍ ସାନଲା ବେଲେ ଟିକେ ରଖିଦବୁ, ତାପରେ ଏଇନା ଫ୍ରାଏ କରାହେବା ନା। ଦେଖୁନ୍, ଭଜା ହେଇଗଲା, କୋବି ଭଜା। କେତେ ହେଇଥିଲା, କେତେ ହେଲା ଦେଖୁନ୍, କେତେ କମି ଯାଇଛେ। ଏଖେନ୍ ଏଇଟା ଭଜା ଭାଜିଦେବି। ଦେଖୁନ୍, ତାଇ ବସେଇଦେଲି, ତାଇରେ ଭାଜିବି। ଇଆଟା ଟିକେ ଧୂଆଁ ଧୂଆଁ ବି ହଉଛେ, ଭଲସେ ନାଇଁ ଜଲବାର୍, ଏଖେନ୍ ଟିକେ ଜଲୁଛେ। ତାଇ ଗରମ ହେଇଗଲା, ତେଲ୍ ଦେଇଦେବି ଟିକେ। ଗୋଟେ ଗୋଟେ ବାଇଗଣ ଲଗାମା। ଦେଖୁନ୍, ଗୁଟେ ଆଡ଼ୁ ହେଇଗଲାନ, ହାଲକା ହାଲକା ହେଇଯାଇଛେ, ସିଝି ବି ଯାଇଛେ। ଟିକେ ଲାଲ୍ ଲାଲ୍ ହେବାର୍ କଥା, ହେଇଯିବା ଗୁଟେ ସାଇଡ଼୍ରେ। ତେଲ୍ କମ୍ ଖର୍ଚ୍ଚା ହେସି ଏଠି, ବେଶୀ ତେଲ୍ ଦେଲେ ବି ଭଲ୍ ନୁହେଁ। ତେଲ୍ ମାନେ ଏନ୍ତା ହଲ୍ଦି ନୁନ୍ ଦେଇକିରି ତେଲ୍ ଦେଇକି ବି ଛନା ହେସି, ହେନ୍ତା ବି କଲେ ହେବା, କିନ୍ତୁ ସେଥିରେ ବେଶୀ ତେଲ୍ ପୁରା ବହୁତ ପିଇଯାଇସି, ପୁରା ତେଲ୍ ତେଲ୍ ଲାଗେ, ଭଲ୍ ନାଇଁ ଲାଗ୍ସି। ଏନ୍ତା କଲେ କମ୍ ତେଲ୍ରେ ବଢ଼ିଆ ହେସି। ଖୁଲା ହି ଅଛେ, ଦୁଇ ସାଇଡ଼୍ରୁ ସିଝିଯିବା, ତାକେ ଢାପିକି ବି ଦରକାର୍ ନାଇଁ ନା। ବାଇଗଣ ବହୁତ ଜଲ୍ଦି ସିଝି ଯେସି। ଏନେ ଦେଖୁନ୍, ସିଝି ବି ଗଲାନ। ଦେଖୁନ୍। ଦେଖୁନ୍, କେତେ ସୁନ୍ଦର୍ ଲାଲ୍ ଲାଲ୍ ହେଇଯାଇଛେ ଆମର୍ ବାଇଗଣ ଭଜା। ଏଖେନ୍ ଉତରେଇ ଦେମା, ସିଝି ଗଲାନ ପୁରା ବଢ଼ିଆ ସେ। ଏନ୍ତା କରି ଭାଜଲେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ସଭେ ଖାଉଛନ୍ ଏଖେନ୍। ଆମର୍ ବାଇଗଣ ଭଜା ଆଉ ବନ୍ଧାକୋବି ଶାଗ୍। ଟୁକୁ ବି ଖାଉଛେ ନିଜେ ନିଜେ। ନା ଟୁକୁ? ଦେଖ ଟିକେ। ଦେଖୁନ୍, ଟିଟୁ ଆଉ ଟୁକୁ ପାଠ୍ ପଢୁଛନ୍। ଟୁକୁ ତ ନି ପଢ଼ବାର୍, ପଢୁଥିଲା, ତାର୍ ବହି ପତର୍ ଇଆଡ଼େ ରଖିଛେ। ଆର୍ ଟିଟୁ ତାର୍ ହୋମୱାର୍କ କରୁଛେ, ଲେଖୁଛେ। ଆମର୍ ଇଆଡ଼େ ବାହାଘର୍ ହଉଛେ, ବହୁତ୍ ବଜା ବାଜୁଛେ, ଫୁଟୁଛେ, ବରାତ୍ ଆସିଛେ କି କାଏଁ, ଏତେ ଜୋର୍ ସେ ଆୱାଜ୍ ହଉଛେ, ଶୁନା ଯାଉଥିବା। ଟିଟୁର ବାପା ଯାଇଛନ୍ କ୍ଲାସ୍। କୁଟୁ କୁଟୁ କୁଟୁ। ଆମର୍ ଭାତ୍ ଅଛେ, ଭାତ୍ ଆଉ ଏଇ ବାଇଗନ୍ ଆଲୁ ତରକାରୀ କରିଦେଇଛେଁ। ଆସ୍ଲେ ଖାଇବାର୍ ଅଛେ ବାସ୍। ଠିକ୍ ଅଛେ, ତ ମୁହଁ ପୁରା ତେଲ୍ ତେଲ୍ ହେଇଯାଇଛେ। କେତେ ତେଲ୍ ବାହାରଲାନ ମୋର୍, ଖରା ଦିନେ ବହୁତ ତେଲ୍ ବାହାରେ। ପୁରା ଅଏଲ୍ ଅଏଲ୍ ବାହାରି ଯିବା ପୁରା। ଟୁଲି। ଟୁଲି, ଟୁଲି, ଟୁଲି। ନମ କରିଦିଅ। ଜୟ ଜଗନ୍ନାଥ। କହିଦେ ଟୁକୁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜୟ ଜଗନ୍ନାଥ। ଜୟ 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 ଜଗନ୍ନାଥ। ଝୁମା ଲାଗୁଛେ। ଜୟ ଜଗନ୍ନାଥ। ଝୁମା ଲାଗିଗଲାନ ନା ଟୁକୁ? ଟୁକୁ ତ ଶୋଇ ଦେଇଛେ, ଟିଟୁ ବି ଶୋଇ ଦେଇଛନ୍। ପୁରା ଫ୍ରେଶ୍ ଅଛନ୍ ଦୁଇ ଜଣ। ଦୁଇ ଜଣ। ଦୁଇ ଜଣ, ଟିଟୁ ଆଉ ଟୁକୁ ନା? ଠିକ୍ ଅଛେ, ବାଏ ବାଏ କରିଦେ। Bye bye. Bye bye. Bye bye. ହେଁ? ନମସ୍କାର। Good night. ଟୁକୁ ନମ କରୁଛେ। Good night. ଚୁମ୍ବୁ କରିଦିଅ ଟିକେ। ଆ, ଚାବି ଦଉଛୁ। ନି ଚାବନ୍। ମଇଲା ଅଛେ ନା ହାତ। ଚଲୋ, ଟିଟୁର ବାପା ଆସିଗଲେନ। ବ୍ୟାଗ୍ ଟିକେ ସାଇଡ୍। ଧରବୁନି, ଗରମ ଥିବା। ଟୁକୁ ପୁରା ଖୁସ୍, ବାପା ଆସଲେ ଯେ କୁଦି ଲାଗୁଛେ ନା ଟୁକୁ? ହେଟା? ୱାନ୍, ଟୁ, ଥ୍ରୀ, ଦୌଡ଼। ଟିଟୁକୁ ଆମେ କାଜେ ପଛେ ରହିବି କହେବା, ଟିଟୁ ବି କୁଦିବି କହେବା, ନା ଟିଟୁ? ସେ ରେଡି ହଉଛେ। ଏ ମାମା, ହେନ୍ତା ନି ଧରବୁ, ପଡ଼ିଯିବା ନା। ଦିଦି, କାଁ କଥା କହୁଛୁ? ଏକ, ଦୁଇ, ତିନି, ଚାରି। ହେଇଗଲା, ହେଇଗଲା, ଚલો ଭାତ ଖାଇମା। ଚલો ଖାଇମା, ଭୋକ ଲାଗୁଛି, ବହୁତ ଭୋକ। ବହୁତ ଭୋକ। ଚାଲ, ଚାଲ ଖାଇବା। ଏଠି ରଖୁଛୁଁ। ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରିଦେବେ। ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ।